ମାର୍କ 11ର 24ରେ ଲେଖା ଅଛେ କି, ଅତଏବ ତୁମ୍ଭେମାନେ ଯାହା ଯାହା ପ୍ରାର୍ଥନା କର, ମାଗ, ବିଶ୍ୱାସ କର କି ତାହା ପାଇଅଛ, ତାହେଲେ ତୁମ୍ଭେମାନେ ସେସବୁ ପାଇବ। Praise the Lord. ପ୍ରଭୁ ଏଇ ବାକ୍ୟ ଦ୍ୱାରା ଆପଣ ସମସ୍ତଙ୍କୁ ଆଶୀର୍ବାଦ କରୁନ୍। ଆଉ ଇ ବାକ୍ୟକେ ବୁଝବାର୍ ଲାଗି ହେଲେ ମୁଇଁ ବାଇବଲରୁ ଗୁଟେ ଷ୍ଟୋରି, ଯେନ୍ଟା କି ରିଏଲ୍ ଷ୍ଟୋରି ଏ, ସେଟା ମୁଇଁ କହେବାର୍ ଲାଗି ଚାହୁଁଛୁ। କାରଣ ଆମେ ଅନେକ ଥର ପ୍ରାର୍ଥନା ତ କରିଥିସୁଁ, କିନ୍ତୁ ଅନେକ ଥର ନିରାଶାର ସାମ୍ନା କରବାର୍ ଲାଗି ପଡ଼ିଥିସି। ଆଉ ଇଥିର୍ଲାଗି ନିରାଶାର ସାମ୍ନା କରବାର୍ ଲାଗି ପଡ଼ିଥିସି, ଯେହେତୁ ଆମେ ବାକ୍ୟର ସେ ବିଷୟକେ ନେଇ ଜାଣି, ଯେନ୍ଟା କି ଆମକୁ ଜାନବାର୍ କଥା। କାରଣ ଜାନିଛନ୍, କେତେବେଲେ ବି ମାନେ ଆମେ ଯାହା ବି ପ୍ରାର୍ଥନା କରସୁଁ, ପ୍ରଭୁ ନାଇଁ ଶୁନନ୍ ବୋଲି କଥା ନାଇଁନ, ସବୁ ବିଷୟକେ ଶୁନସନ୍, କାରଣ ତାଙ୍କର୍ ଆଖି ଆମର୍ ଆଡ଼େ ଅଛେ। ଜାଗତିକ ମା ବାପା ଭଲେ ଆମକୁ ଛାଡ଼ିଦେବେ, କିନ୍ତୁ ଯେନ୍ ପିତାନୁ ଆମେ ବାହାରିଛୁଁ, ସେ ପିତା କେତେବେଲେ ବି ଆମକୁ ନେଇ ଛାଡ଼ନ୍। ଯେହେତୁ ପିତା ପରମେଶ୍ୱର, ଯେ କି ଯୀଶୁ ଖ୍ରୀଷ୍ଟ, ସେ ଆତ୍ମା ଆଉ ଆମେ ବି ଆତ୍ମା, ଆମେ ତାଙ୍କ ଠାନୁ ବାହାରିଛୁଁ। ସେ ଆମର୍ ଲାଗି, ମାନେ ଆମକୁ ଏତେ ପ୍ରେମ୍ କରସନ୍ ଯେ ସେ ସ୍ୱର୍ଗ ଛାଡ଼ିକିନା ପୃଥିବୀକେ ଆସ୍ଲେ। କାଏଁଥିର୍ ଲାଗି ଜାନିଛନ୍? ଯେହେତୁ ମନୁଷ୍ୟ ପାପରେ ପଡ଼ିଥିଲା, ଆଉ ପାପରୁ ସେମାନଙ୍କୁ ମୁକ୍ତ କରବାର୍ ଲାଗି ଜଗତରେ କେହି ବି ମନୁଷ୍ୟ ନେଇ ଥାଇ। ଆଉ କେହି ବି ଏନ୍ତା ନେଇ ଥାଇ କି ହଁ, ଅନ୍ୟର ଦୁଃଖକେ ମୁଇଁ ନେମି, ଅନ୍ୟର ପାପକେ ମୁଇଁ ନେମି, କି ଏନ୍ତା ଅଛେ କେଁ? କେହି ବି ନେନ। ସେଥିର୍ ଲାଗି ବୋଲି ଯୀଶୁ ଖ୍ରୀଷ୍ଟ ନିଜେ ମନୁଷ୍ୟକେ ପାପରୁ ବାହାର କରବାର୍ ଲାଗି ସେ ସ୍ୱର୍ଗ ଛାଡ଼ିକିନା ପୃଥିବୀକେ ଆସିଲେ, ଆଉ ମନୁଷ୍ୟର ସବୁ ପାପକେ ତାଙ୍କ ନିଜ ଶରୀରରେ ବହନ କଲେ। ଶରୀରରେ ବହନ କରିକିନା କ୍ରୁଶରେ ସେ ସମସ୍ତ ପାପକେ ଖତମ କଲେ। ଯେହେତୁ ସେ ଈଶ୍ୱର, ସେଥିର୍ଲାଗି ସେ ପୁଣି ଥରେ ସେ ଜୀବିତ ହେଇକିନା ପୃଥିବୀରେ ସମସ୍ତଙ୍କ ସାମ୍ନାରେ ଆସିଲେ। Praise the Lord. ଏନ୍ତା ପିତା ଆମର୍ ଅଟନ୍, ଯେ କି ଯୀଶୁ ଖ୍ରୀଷ୍ଟ। ତ ସେ କେନ୍ତା ଆମର୍ ପ୍ରାର୍ଥନା ନି ଶୁନବେ? କିନ୍ତୁ ମୋର୍ ପ୍ରିୟ ଭାଇ ବହେନ୍ମାନେ, ଆମେ କିଛିଟା ବିଷୟ ପ୍ରତି ଅଜ୍ଞାନ ଅଟୁଁ। ଆଉ ସେଥିର୍ଲାଗି ମୁଇଁ ଗୁଟେ ଷ୍ଟୋରି କହେବାର୍ ଲାଗି ଚାହୁଁଛେଁ। କାଣା ଷ୍ଟୋରି ଜାନିଛନ୍? ଥରେ ବାଇବଲରେ ଉଲ୍ଲେଖ ଅଛେ, ଇ ବିଷୟରେ ଆପଣମାନେ ଜାଣିଥିବେ, କିନ୍ତୁ ଫିର୍ ଥରେ ମୁଇଁ ସ୍ମରଣ କରିଦଉଛେଁ। ଆଉ ମୁଇଁ ବିଶ୍ୱାସ କରୁଛେଁ କି ଇ ଭିଡ଼ିଓ ଯେତେବେଲେ ଆପଣମାନେ ଦେଖିବେ, ନିହାତି ଆଶୀର୍ବାଦ ପ୍ରାପ୍ତ ହେବେ। ଆଉ ଯେନ୍ମାନେ ଆଶୀର୍ବାଦ ପ୍ରାପ୍ତ ହେବେ, ସେମାନେ ଆମେନ୍ ବୋଲିକିନା ନିହାତି ମତେ ମେସେଜ୍ କରବେ। ଆଉ ମୁଇଁ ଆପଣମାନଙ୍କର ଲାଗି ସବୁବେଲେ ପ୍ରାର୍ଥନା କରୁଛେଁ। ଆଉ ମୁଇଁ ବିଶ୍ୱାସ କରୁଛେଁ କି ମୁଇଁ ଯାହା ବି ଭିଡ଼ିଓ ବନଉଛେଁ, ଆପଣମାନେ ସମସ୍ତେ ଆଶୀର୍ବାଦ ପ୍ରାପ୍ତ ହଉଛନ୍। ତ ଷ୍ଟୋରିଟା ଇଟା ଅଟେ ଯେ ଗୁଟେ ଅନ୍ଧ ଭିକାରୀଟେ ଥିଲା, ଆଉ ସେ ଅନ୍ଧ ଥିବାର ହେତୁ ରାସ୍ତା ସାଇଡ଼୍ରେ ରହିକିନା ଭିକ୍ ମାଗୁଥିଲା। ଆଉ ସେ ଜାଣିଥିଲା ଯେ ମାନେ ଯୀଶୁ ବୋଲି ଜଣେ ଅଛନ୍, ଯେ କି ସୁସ୍ଥତା ଦଉଛନ୍। ଆଉ ଦିନେ ଯୀଶୁ ଖ୍ରୀଷ୍ଟ ଯେତେବେଲେ ସେ ଅନ୍ଧ ଭିକାରୀ ଯେନ୍ ରାସ୍ତାରେ ବସିଥିସି, ସେଇ ରାସ୍ତା ଦେଇକିନା ଯୀଶୁ ଖ୍ରୀଷ୍ଟ ଯାଉଥିଲେ, ଅନେକ ଗହଳି ସହିତ ଯାଉଥିଲେ। ଆଉ ଯେତେବେଲେ ସେ ଅନ୍ଧ ଭିକାରୀଟା ଶୁନଲା କି ଯୀଶୁ ଖ୍ରୀଷ୍ଟ ଏଇ ରାସ୍ତା ଦେଇକିନା ଯାଉଛନ୍, ସେ ଜୋର୍ ସେ ଚିଲ୍ଲେଇକିନା କହୁଛେ, "ହେ ଦାଉଦ ସନ୍ତାନ ପ୍ରଭୁ ଯୀଶୁ ଖ୍ରୀଷ୍ଟ, ମତେ ଦୟା କର, ମତେ ଦୟା କର" ବୋଲିକିନା ସେ ଯେତେବେଲେ ଜୋର୍ ସେ ଚିଲ୍ଲେଇକିନା କହୁଛେ, ସେତେବେଲେ ନେଇକେଁ ଯୀଶୁ ଖ୍ରୀଷ୍ଟ ତାର୍ ଆବାଜଟା ଶୁନଲେ। ଆଉ ତାଙ୍କର୍ ସାଙ୍ଗେ ଯେନ୍ ଲୋକମାନେ ଠିଆ ହେଇଥିଲେ, ସେ ଯୀଶୁ ଖ୍ରୀଷ୍ଟ ସେ ଲୋକମାନକେ କହିଲେ, "ଯାଅ, ତାଙ୍କୁ ନେଇକିନା ଆସ" ବୋଲିକିନା। ଆଉ ପ୍ରଭୁ ନିଜେ କହିଲେ, "ଯାଅ, ତାକେ ନେଇକିନା ଆସ।" ଆଉ ସେ ଲୋକମାନେ ଗଲେ ଆଉ ତାହାକୁ ନେଇକିନା ଆସିଲେ। ତ ଯୀଶୁ ଖ୍ରୀଷ୍ଟ ସେ ଅନ୍ଧ ଭିକାରୀକେ କହିଲେ, "ତୋତେ କାଣା ଦରକାର ଅଛେ?" ତ ସେ ଅନ୍ଧ ଭିକାରୀର ହେଇଥିପାରେ ତାର୍ ଆବଶ୍ୟକତା ବହୁତ ଥିଲା, ତାକେ ପଇସା ଦରକାର ଥିଲା, ତାକେ ଖାନା ଦରକାର ଥିଲା, ତାକେ କପଡ଼ା ଦରକାର ଥିଲା, କିନ୍ତୁ ସେ ସବୁ କିଛି ବି ନାଇଁ ମାଗି। ସେ କହେଲା, "ପ୍ରଭୁ, ମତେ ଦୟା କର, ମୁଇଁ ଯେନ୍ତା ଦେଖିପାରମି।" ଯୀଶୁ ଖ୍ରୀଷ୍ଟ ତାକେ କାଣା କହେଲେ ଜାନିଛ? କହେଲେ, "ତୋର୍ ବିଶ୍ୱାସ ତୋତେ ସୁସ୍ଥ କଲା।" ଇ ପଏଣ୍ଟକେ ଟିକେ ଧ୍ୟାନ ସେ ଶୁନୁନ୍। ଯୀଶୁ ଖ୍ରୀଷ୍ଟ କହେଲେ, "ତୋର୍ ବିଶ୍ୱାସ ତୋତେ ସୁସ୍ଥ କଲା।" ଆଉ ସାଙ୍ଗେ ସାଙ୍ଗ ସେ ଅନ୍ଧ ଭିକାରୀଟା ସୁସ୍ଥ ପାଏଲା, ଦେଖିପାରଲା ସେ। ମୋର୍ ପ୍ରିୟ ଭାଇ ବହେନ୍ମାନେ, ଆମେ ଇ ଷ୍ଟୋରିରୁ କାଣା ଶିଖ୍ଲା ଜାନିଛନ୍? ଆମେ ଯାହା ବି ପ୍ରାର୍ଥନା କରୁଛୁଁ, ସବୁ ଜିନିଷ ଆମର୍ ଭିତରେ ଅଛେ। ଯେନ୍ତା କି ଯୀଶୁ ଖ୍ରୀଷ୍ଟ ଇଟା ନି କହି ସେ ଅନ୍ଧ ଭିକାରୀକେ, "ଯା, ମୋର୍ ବିଶ୍ୱାସ ତୋତେ ସୁସ୍ଥ କଲା, ଯା, ମୁଇଁ ତୋତେ ସୁସ୍ଥ କଲି", ଏନ୍ତା ନି କହି। ଯୀଶୁ ଖ୍ରୀଷ୍ଟ କହେଲେ, "ତୋର୍ ବିଶ୍ୱାସ ତୋତେ ସୁସ୍ଥ କଲା।" ତାର୍ ମାନେ ସୁସ୍ଥତା ସେ ଅନ୍ଧ ଭିକାରୀର ଭିତରେ ଥିଲା, ଯେନ୍ଟା କି ସେ ବିଶ୍ୱାସ କରୁଥିଲା ଯେ ଯୀଶୁ ଖ୍ରୀଷ୍ଟ ମତେ ନିହାତି ସୁସ୍ଥତା ଦେଇଛନ୍, ମୁଇଁ ଦେଖିପାରିଛେଁ। ତେଣୁକରି ସେ ଦିନେ ଦେଖିପାରଲା, ଯେତେବେଲେ ଠିଆ ହେଲା ପ୍ରଭୁଙ୍କ ସମ୍ମୁଖରେ। ମୋର୍ ପ୍ରିୟ ଭାଇ ବହେନ୍ମାନେ, ଆପଣମାନେ ଯାହା ବି ପ୍ରାର୍ଥନା କରୁଛନ୍, ଆପଣ ବିଶ୍ୱାସ କରୁନ୍ କି ସେ ସବୁ ପାଇଛନ୍ ଆଉ ସେଥିରେ ସ୍ଥିର ଥାଉନ୍, ଯେନ୍ତା କି ଅନ୍ଧ ଭିକାରୀ ସ୍ଥିର ଥିଲା, ଆଉ ପ୍ରଭୁ ତାଙ୍କୁ ସେ ସ୍ଥିରତାରେ ହିଁ ପ୍ରଭୁ ସେ ସୁସ୍ଥତା ଅଛେ। ଆଉ ସେ ସୁସ୍ଥ ପାଏଲା, ଯେହେତୁ ଯୀଶୁ ଖ୍ରୀଷ୍ଟ କହେଲେ, "ତୋର୍ ବିଶ୍ୱାସ ତୋତେ ସୁସ୍ଥତା କଲା।" ଆମେ ଅନେକ ଥର ଇଠାନେ, ସେଠାନେ, ସେଠାନେ, ସେଠାନେ ଯାଉଥିସୁଁ। ଯାଉନ୍, ବାକ୍ୟ ଶୁଣୁନ୍, ମନା ନିନ, କିନ୍ତୁ ମନେ ରଖୁନ୍, ବିଶ୍ୱସ୍ତ ଭାବରେ କାମ କରୁନ୍। କାରଣ ସୁସ୍ଥତା ଆପଣଙ୍କର ଭିତରେ ଅଛେ। ବିଶ୍ୱାସ ଯୀଶୁଙ୍କ ଠାନେ କରୁନ୍, ଆଉ ଯୀଶୁ ହିଁ ଆପଣଙ୍କୁ ସବୁ ସୁସ୍ଥତା ଦେଇ ସାରିଛନ୍। ଯେହେତୁ ଆପଣଙ୍କ ରୋଗ, କଷ୍ଟ, ସମସ୍ୟା, ପାପ, ଅଧାର୍ମିକତା ସବୁ କ୍ରୁଶରେ ସେ ଖତମ କରି ସାରିଲେନ। ଆଉ କିଛି ନାଇନ ଆମର୍ ଲାଇଫ୍ରେ। ଆମର୍ ଲାଇଫ୍ରେ କେବଳ କେବଳ ବ୍ଲେସିଂ ଅଛେ। ଆଉ ଇ ବିଷୟକେ ବିଶ୍ୱାସ କରୁନ୍। ତେଣୁକରି ବାକ୍ୟରେ ଲେଖା ଅଛି କି ତୁମେ ଯାହା ବି ପ୍ରାର୍ଥନା ଦ୍ୱାରା ମାଗୁଛ, ବିଶ୍ୱାସ କର କି ତାହା ପାଇଅଛ, ତାହେଲେ ସେ ସବୁ ପାଇବ। ତେଣୁକରି ଯେନ୍ତାକି ସେ ଅନ୍ଧ ଭିକାରୀ ପାଇଲା, ପ୍ରଭୁ କହିଲେ, "ତୋର ବିଶ୍ୱାସ ତୋତେ ସୁସ୍ଥତା କଲେ।" ତ ଆଜି ଆମେ କାଁଜେ ନାଇଁ ପାଇବାର୍? ଯେହେତୁ ଆମେ ବିଶ୍ୱାସ ନାଇଁ କର୍ମା। ହେଇଥିପାରେ ଆମେ କହୁଛୁଁ କି ଆମେ ବିଶ୍ୱାସ କରୁଛୁଁ, କିନ୍ତୁ ଆପଣ ନିଜକେ ଯାଞ୍ଚୁନ୍ ଆଉ ପରଖୁନ୍। ଯେହେତୁ ବାକ୍ୟ କହୁଛେ, ଆପଣ ନିଜକେ ଯାଞ୍ଚୁନ୍ ଆଉ ପରଖୁନ୍, କାଣା ଆପଣ ସତରେ ବିଶ୍ୱାସ କରୁଛନ୍? ଯଦି ବିଶ୍ୱାସ କରୁଥିତେ, ତ ଇଟା କ୍ୱେଶ୍ଚନ୍ ନାଇଁ ଆଏତା କି ମୋର୍ ପ୍ରାର୍ଥନାର ଉତ୍ତର କାଁଜେ ନାଇଁ ମିଲବା। କିନ୍ତୁ ଆଜି ବି ଲେଟ୍ ନାଇଁ ହେଇ। ଇ ଭିଡ଼ିଓ ଦ୍ୱାରା ପ୍ରଭୁ ଆପଣମାନଙ୍କୁ ଆଶୀର୍ବାଦ କରୁନ୍। ଆମେନ୍।